Hello guys, welcome to my YouTube channel. ନମସ୍କାର, କେନ୍ତା ଅଛ ସବେ? ଭଲ୍ ଥିବ ଆଶା କରୁଛେଁ। ତ ଦେଖିପାରୁଛ, ଟାଇମ୍ ହେଇଛେ ସକାଲର 6, 6 ନି ବାଜବାର ତଲି, କେତେ ମିନିଟ୍ ବାକି ଅଛେ। ଦେଖିପାରୁଛ କେନ୍ତା ଶୀତ୍ ହଉଛେ ଆମର୍ ଗାଁନେ, ପୁରା କୁହୁଡ଼ି ଚାପି କରି ପୁରା ଶୀତ୍ ହଉଛେ। ତ ଗାଇଜ୍, ଶୀତ୍ ବେଲେ କରୁଛେ ତାର୍ ହିସାବରେ। ଏନ୍ତା ସବୁ ଭିଉ ଅଛେ ମର୍ଣ୍ଣିଂ ମର୍ଣ୍ଣିଂ, ସକାଲ ସକାଲର। ଦେଖୁଛ, ଏଇଟା ଏନ୍ତା ଅଛେ। ଆଉ ସକାଲ ସକାଲର ଶୀତ୍ ବେଲେ ବହୁତ କରସି ଗାଇଜ୍। ଦେଖୁଛ ତ, ଏଇଟା ରୋଡ଼ରେ ଏକଲା ଚାଲି ଚାଲି ଯାଉଛେ। ଆଉ ସକାଲର ଶୀତ୍ ବେଲେ ସକାଲ ପିଆର ଜାଡ଼ ଆରୁ ଭାଙ୍ଗି ଦେସି ପୁରା ହାଡ଼ ବଲସନ୍। ତ ହାଡ଼ ଭଙ୍ଗା ଶୀତ୍ ବଲସନ୍ ଏନ୍ତାଟାକେ, ଯେନ୍ତା କି ପୁରା ବହୁତ ଶୀତ୍ କରୁଛେ। ଆରୁ ଆଗେ କାଲେ କାଁ ହଉଥିଲା, ଅଁତରା ବେଲେ ଗୁଟେ ଜାଗା ଥିବା, ସେଥିରେ ଜୁଏ ଜଲାବେ ଆଉ ସବୁ ଲୋକ୍ ବସିକରି ତାପବେ ଅଁତରା। ତାପରେ ଗୁଟେ ଜାଗାରେ ଅଲଗା ଜାଗାକେ ନେବାର୍ ଲାଗି, ଜୁଏ ନେବାର୍ ଲାଗି କି ନିଆଁ ନେବାର୍ ଲାଗି ପିଆଲ୍‌କେ ବନା ହେଇଥିଲା। ପିଆଲ୍ ବେଲେ ଧାନ୍‌ର ତରବାଲ୍, ସେଟା ଧାନ୍‌ର ପିଆଲ୍‌କେ ବନା ହଉଥିଲା। ସେଟାକେ କୁହାଯାଉଥିଲା ଲଦା। ଗନ୍ଥି କରି ସେଥିରେ ନିଆଁ ଗୁଟେ ଜାଗାରୁ ଅଲଗା ଜାଗାକେ ନିଆଁ ଟ୍ରାନ୍ସଫର୍ କରାଯାଉଥିଲା। ଆର୍ ଏନ୍ତା କିଛି ଭିଉ। ଆଉ ଏବେ ବି ଜୁଏ ତାପବାର୍ ମଜା ବି ଅଲଗା। ଆଗର୍ ଲୋକମାନେ ତ ଘଣ୍ଟା ଘଣ୍ଟା ବସି ଜୁଏ ତାପୁଥିଲେ, ବେଲେ ନିଆଁ ପାଖେ ବସୁଥିଲେ। ଏନ୍ତା ଜ୍ୟାକେଟ୍ ଫାକେଟ୍ ମାନେ ନି ଆଇଥିଲେ, ଖୁବ୍ ଦିନର୍ ତଲର୍ କଥା, ଆମର୍ ଖୁବ୍ ଦିନର୍, ଯେନ୍ତା କି 20 ବର୍ଷ, 30 ବର୍ଷ ତଲେ ଆସିଥିଲା, କିନ୍ତୁ ଆମର୍ ଗାଁ ମନକେ ନି ଆଇଥିବା ବୋଧେ, ନି ଆସିଥି। ସବୁ ଲୋକ୍ ଏନ୍ତି ଟୁଆଲ୍, ଶାଲ୍, ଛୋଟ୍ ଛୋଟ୍ କମ୍ବଲର ସାହାଯ୍ୟ ନଉଥିଲେ, ହେତ୍କି ବଡ଼ ବଡ଼ ଶାଲ୍ ମାନେ ବି ନି ଆଉଥି। ତ ଦେଖୁଛନ୍, ଏନ୍ତା କିଛି ଭିଉ ଅଛେ। ଆଉ ଏଇଟା ଆମେ ଧାନ୍ ମଡ଼ାମୁ, ଏଇଟା ଯେନ୍ ଜୁଏ ତାପଲାଟା ମାନେ କଲା ଅଛେ। ତ ଗାଇଜ୍, ତମର ଏଇଟା କେନ୍ତା ଶୀତ୍ କରୁଛେ ଯେ ଟିକେ କହେବ। ଆସ ଦେଖମା। ତ ଗାଇଜ୍, ଏଇଟା ଥିଲା ଆମର୍ ଗାଁର ଭିଉ। ତ ମର୍ଣ୍ଣିଂ ମର୍ଣ୍ଣିଂ ଭିଉ ଗାଇଜ୍। ତ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍ କରବାରଟା ନି ଭୁଲବେ। ଧନ୍ୟବାଦ। Thank you for watching.